ସମକୁ କହିଦେମି ଖୁଲା ଖୁଲି ଗୋ, ମୋର୍ ନାଁଟା, ହଏ ଗୋ ମୋର୍ ନାଁଟା, ମାଇକି ମୋର୍ ନାଁଟା ଦୁତି ଛଏଲି। ହଏ ଦୁତି, ଦୁତି। ଧୁତି ନାଇଁ, ଦୁତି। କାର ମୁଇଁ ହାତ ତ ଦେଖୁଛୁ ଗୋ। ମାମୁଁ ଗୋ, ଏ, ସତେ ପାଞ୍ଚ କାଇଁ ରୁକି ଦେବେ ତେ। ଏ ତତେ କହିଦେମି ଖୁଲା ଖୁଲି। ଏ ତତେ କହିଦେମି ଖୁଲା ଖୁଲି ଗୋ, ମୋର୍ ନାଁଟା, ହେ ଗୋ ମୋର୍ ନାଁଟା, ମାଇକି ମୋର୍ ନାଁଟା ଦୁତି ଛଏଲି। ଏ ତତେ କହିଦେମି ଖୁଲା ଖୁଲି, ହେ ଗୋ ସମକୁ କହିଦେମି ଖୁଲା ଖୁଲି ଗୋ, ମୋର୍ ନାଁଟା, ହେ ଗୋ ମୋର୍ ନାଁଟା, ମାଇକି ମୋର୍ ନାଁଟା ଦୁତି ଛଏଲି। ଆଖିନେ କଜଲ କପାଲେ ସିନ୍ଦୁର, ଆଖିନେ କଜଲ କପାଲେ ସିନ୍ଦୁର। ର ରେ କାର ମୁହେଁ ହାତ ତ। ମାମୁଁ ଗୋ, ଏ, ମୋର୍ ତ ବେକର ପତରି ମାଲି। ହେ ମୋର୍ ତ ବେକର ପତରି ମାଲି ଗୋ, ମୋର୍ ନାଁଟା, ହେ ଗୋ ମୋର୍ ନାଁଟା, ମାଇକି ମୋର୍ ନାଁଟା ଦୁତି ଛଏଲି। ଏ ତତେ କହିଦେନି ଖୁଲା ଖୁଲି। ଏ ତତେ କହିଦେନି ଖୁଲା ଖୁଲି ଗୋ, ମୋର୍ ନାଁଟା, ହେ ଗୋ ମୋର୍ ନାଁଟା, ମାଇକି ମୋର୍ ନାଁଟା ଦୁତି ଛଏଲି। ମାମୁଁ ଗୋ, ଏ, ଆଗ ସୁରେଶ ଗନ୍ଧର୍ବ ପିତାମହର ଗୋ ମା ମୋର୍ ସୌଭାଗ୍ୟବତୀ, ଆଗ ମାମୁଁ ମା ମୋର୍ ସୌଭାଗ୍ୟବତୀ। ଇ ଗୋଲକପୁରରେ ଗୋଲକ ବିଷ୍ଣୁ ଗୋ ନାଁ ଦେଇଛନ୍ ଗୋ ଦୁତି, ଆଗ ମାମୁଁ ନାଁ ଦେଇଛନ୍ ଗୋ ଦୁତି। ସୁରେଶ ଗନ୍ଧର୍ବ ପିତାମହର ଗୋ ମା ମୋର୍ ସୌଭାଗ୍ୟବତୀ, ଆଗ ମାମୁଁ ମା ମୋର୍ ସୌଭାଗ୍ୟବତୀ। ଇ ଗୋଲକପୁରରେ ଗୋଲକ ବିଷ୍ଣୁ ଗୋ ନାଁ ଦେଇଛନ୍ ଗୋ ଦୁତି, ଆଗ ମାମୁଁ ନାଁ ଦେଇଛନ୍ ଗୋ ଦୁତି। ଲନ୍ଦର ଫନ୍ଦର କଥା ସବୁ ମୁଇଁ ଜାନିଛେଁ, ଲନ୍ଦର ଫନ୍ଦର କଥା ସବୁ ମୁଇଁ ଜାନିଛେଁ। ମାଇଲା ରେ କାଲ ମୁହାଁ। ଲନ୍ଦର ଫନ୍ଦର ବୋଲେ କାଣା ଗୋ ସେଟା? ଇ ଲନ୍ଦର ଫନ୍ଦର ବୋଲେ କାଣା ନାଇଁ ଜାନୁଛୁ? ଦେଖୁଛୁ ତୋର ଭେନେଇ କେ। ତୁଇ ଅଣଗଥ ତ ପଛେ ଆର୍ ଖୁତେ ହେସୁ ଗଛେ କାଁ ବସି। ମୁଇଁ କାଁ କରିଦେସି, ତାଇଁ ଖୁତାସି। ମୁଇଁ ଗଛ କାଁ? ଗଛ ଭଲିଆ ଲାଗଲୁ ଯେ। ଦେଖୁଛୁ ଗୋ, ଦେଖୁଛୁ। ଇ ଲନ୍ଦର ଫନ୍ଦର ବଏଲେ, ତୁଇ ତ ଜାନିଛୁ ମୁଇଁ ହଉଛେଁ ଛୁଆ ପିଲାର ମା। ହେଲେ ଛୁଆ ପିଲାର ମା ହେଲେ କାଁ କରବୁ? ଆମର ମନୁଷଟା ଘୁଡ଼ା ମଦୁଆ। ଏ ପୁଆ, ତମର ଛୁଆ ପିଲା ବି ହେଲେନ? ହଏ, ଘୁଡ଼ା ମଦୁଆ ଆମର ମନୁଷଟା ଜାନିଛୁ। ଯେ ମୁଇଁ କାଁ କରସି ଜାନିଛୁ? କାଁ କରସ? ହେ, ମୁନୁଷ ମଦୁଆ ହେଲା ବୋଲି କରି, ଇ ଛୁଆ ପିଲାକେ କାଁ ଭୁକେ ମାରମି? ଦେଖ, ଗୁଟେ ଚେତିଛେ ଆର୍ ଗୁଟେ ଶୁଇଛେ। ଦେଖ। ଦୁଇଟା, ଦୁଇଟା। ଇ ଛୁଆ ପିଲାକୁ ଭୁକେ ମାରମି? ହେଲେ କାଁ କରସି ଜାନିଛୁ? ତୋର ମାଝିକେ, ହେ ତୋର ମାଝିକେ, ସେ ତୋର ମାଝିକେ, ସେ ତୋର ମାଝିକେ। ଏନ୍ତା କରି ପାଞ୍ଚଟା, ଆଠଟା, ନଅଟା, 10ଟା ସକାଳ ପାଇଲେ ଢୋଲ କରିଦେସି। ଆର୍ ପଲାରୁଆ ହଉ, ଜୁଡ଼ଘିଚା ହଉ, ଯେକୌଣସି ରୋଡ ରାସ୍ତାର କାମ ମାନେ ଆସଲେ, ମାଲିକ ମାନଙ୍କର ନିକେ ଯାଇକିରି ରେଟ୍ ଫେଟ୍ ପଟେଇ ଦେସି। ଆର୍ ତାଙ୍କର ନିକେ ଠେଲି ଦେସି। ଛି, ଛି। କାମ କରେଇ ବଟାସି। ଇନେ ଯେତେ ମାଇକିନା ଦେଖୁଛୁ, ଯେତେ ଦୂରୁ ଦେଖି ପାରୁଛୁ, ମତେ ନାଇଁ ବୁଝିଲେ କୌଣସି କାମ କରନ୍ ନାଇଁ, ପଚରାଇ ଦେଖ। ପଚରା। ହଁ, କରିଦେ। ହେଲା? ହେଲା କେରେ କାଲମୁଆଁ, ହେଲା? ବୋଇଲେ ମତେ ନାଇଁ ବୁଝିଲେ କୌଣସି କାମ କରନ୍ ନାଇଁ। ବୋଇଲେ ଆମର ମାଇକିନା ମାନଙ୍କର ସର୍ଦ୍ଦାର ଅଛେ ମୁଇଁ ନା ଗୋ। ହଏ। ଆଜି ସେ ତୋର ମେଛା ହେଇଛେ। ଛି, କାଲମୁଆଁ ବାଘ ଧରା ଅଧା ବୟସ ନା ସଜିବୁ ରେ ଦେବେନ ଢୁଲିଆ। ମୁଇଁ କାଁ ଏରା ସର୍ଦ୍ଦାର ଯେ ମୋର ମେଛା ଥିତା କାଁ? କାଁ ସର୍ଦ୍ଦାର ସେ? ମୁଇଁ ତ ଲେଡିଜ ସର୍ଦ୍ଦାର, ଲେଡିଜ ସର୍ଦ୍ଦାର ମାମୁ। ମୁଇଁ ତ ଲେଡିଜ ସର୍ଦ୍ଦାର, ଲେଡିଜ ସର୍ଦ୍ଦାର। ତୁଇ ଝୁମରୁଛୁ, ଜାନଲୁ କାଣା କାଣା ଭାଲ। ଇ କାଲମୁଆଁ ନେ ଟୁଣ ବି ନାଇଁ ହଲେଇ ହଉଛେ। ଯେ ଝୁମିରବ କିଛି ନାଇଁ ସୁରପ, ମୁଇଁ ଜାନୁଛେ କିଏ କିଏ ଝୁମରୁଛନ୍ ଯେ। ମାମୁ ଗୋ ଏ, ଆ ଲନ୍ଦର ଫନ୍ଦର କଥା ସବୁ ମୁଇଁ ଜାନିଛେ। ଆ ରାଧା କୃଷ୍ଣ ସେବା ହେ ନୀତି ମୁଇଁ କରୁଛେ। ହେନ୍ତି ହେଲେ ମୁକ୍ତି ପାଇଯିମି କାଁ ବୋଲୁଛେଁ। ମାମୁ ଗୋ ଏ, ଏ ଗୀତା କୁନା ମାରୁଥିସି ଭାଲି। ଏ ଗୀତା କୁନା ମାରୁଥିସି ଭାଲି ଗୋ, ମୋର ନାଁଟା, ଏ ଗୋ ମୋର ନାଁଟା, ଏ କି ମୋର ନାଁଟା ଦୂତୀ ସହେଲି। ଏ ତତେ କହିଦେମି ଖୁଲା ଖୁଲି। ଏ ତତେ କହିଦେମି ଖୁଲା ଖୁଲି ଗୋ, ମୋର ନାଁଟା, ଏ ଗୋ ମୋର ନାଁଟା, ଏ କି ମୋର ନାଁଟା ଦୂତୀ ସହେଲି। ଏ ମା ଗୋ। ମତେ ବଏଲେ କାଣା ମିତାନ କରସି ଗୋ ନନା, ତୁମେ ପଲେଇ କାନ ଗଲ, ମୁଇଁ କେନ୍ତା ଗୁଲଗୁଲା ହଉଛେ ଜାନିଛ? ଜାତି, ଯେ ମୋର ନାଁ ଗାଁ ହେଲା କି ରେ, ମୁଇଁ ତୋର ନାଁ ଫଟର ଫଟର ହେଇ ପାରେ ନି, ବୁଢ଼ୀ ବୁଢ଼ା ଲୋକ। ଇଟା ନାଇଁ କହ, ଇଟା ନାଇଁ କହ। କେନ୍ ନାଁ ସେ? ତମର ଅରିଜିନାଲଟା କହ। ଅରିଜିନାଲଟା ବଏଲେ? ସେ ଚାରଟା ଯୁଗରଟା। ମା ଗୋ, ତୁଇ ସମକୁ ପଚରାସୁ କି ମତେ ଖାଲି ଶେଷଲ ଦେଖିକିରି? ସବକୁ, ସବକୁ। ଯେତେ ଆଇସନି ଟିକେ ସମକୁ ପଚରାଇଛୁ। ସବକୁ ପଚରାସୁ। ବଏଲେ ମୋର ଚାରି ଯୁଗର ନାଁ କହେଲେ ଯେ? ହଁ, ହଁ। ହଏ ଗୋ କାଲ ମୁହାଁ ଥତ, ଏତେ ତେ ଲୁକ ବାକ ସମସ୍ତେ ଚିହ୍ନିଛନ୍ ଜାନିଛନ୍ ନି କାରେ, ଆଉ ତୁଇ ତ ଅଛୁ। ଆର୍ ତୁଇ ନାଇଁ ଜାନୁଛୁ ମତେ? ଚିହ୍ନିଛ? ପଚରା, ସମସ୍ତେ ଜାନିଛନ୍। ଚିହ୍ନିଛ କି ନି ଗୋ ଦଦା? କାଣା କେ ଚିହ୍ନିବ ହୋ, ଆଗ ତ ଏଡ଼କିଟେ ଥିଲା ଏ ଭିତରେ। ହେ, ଆଜିକେ 17 ବର୍ଷ ହେଲା, ଛୁଆ ପିଲା ମା ହେଲିନ, ଆର୍ ଚିନ୍ତା କାଁ ଗୋ ଦଦା? ତୁଇ କହ। ଠିକ୍ କହୁଛୁ। ଏ, ଆବେ ଏଡ଼କିଟେ ହେଲୁନ, କେନ୍ତା ଚିହ୍ନିମି ମୁଇଁ ତମକୁ? ହେଡ଼କି ହେବାର କଥା ଛାଡ଼ି ଦେ। ତାର ଭିତରେ କେନ୍ତା ହେଇଛି ଜାନିଛୁ? କେନ୍ତା ହେଇଛି? ମାମୁ ଗୋ, ଏ, ଆଗ କେ ନେଇ ଜାନି ମୁଇଁ ଦୂତୀ ସଜନୀ ଗୋ। ଏ ମୁଇଁ ତ ଗୋ ମାମୁ ଦୁଇଟାର ମା। ଆ ଦେ ପଚରା। ଜଙ୍ଗଲା ଆଜି ଆମେ ତାନ ବଲବୁ, ଦେଖ ଛୁଆକେ ଦେଖ। ମାମୁ ଗୋ। ହଏ, ନି ଉଠାବୁ ଗୁଟେ ଛୁଆ ଝୁମରୁଟା ଜାନଛୁ କି ନି? ଉଠାଇ ଦେଲୁ ବେଲେ ତାର ବାପା ନା ବି ରହେ ନାଇଁ ଛୁଆ ଗୋ ମାମୁ। ମାମୁ ଗୋ, ଏ, ସତେ ପାଞ୍ଚ ଗାଁ ରୁକି ଦେବ ତ। ଆଗ କେ ନି ଜାନି ମୁଇଁ ଦୂତୀ ସଜନୀ ଗେ। ମୁଇଁ ତ ଗୋ ମାମୁ ଦୁଇଟାର ମା। ଆର୍ କିଏ ନେଇ ଜାନି ମୁଇଁ ଦୂତୀ ସଜନୀ ଗୋ, ମୁଇଁ ତ ଗୋ ମାମୁ ଦୁଇଟାର ମା। ଏ ଶୁନବା ବଏଲେ ଶୁନ ଗୋ ସୁନା, କହୁଛେ ମୋର ନା। ଏ ଶୁନବା ବଏଲେ ଶୁନ ଗୋ ସୁନା, କହୁଛେ ମୋର ନା। କାଲ୍ ମୁଇଁ ହେତେବେଲେ ଯା ଦାନ୍ତ ମୁଡ଼ ଚାବିକିରି ଥିସି। ଆର୍ ମୋର୍ ଠାନ୍ କେ ଆଇଲେ ହାଫସି କେଚଡ଼େ ହେ ମରସି ଗୋ ନନା, ତୁଇ ତ ଦେଖୁଛୁ ହେତ୍କି ବେଲୁ। କେନ୍ତା ବୋଲେ ଦୂତୀ ଆର୍ ଢୁଲିଆ ବସନ୍ କି? ହେ, ଲୁକ୍ ସତା ବୋଲବେ, ଦୂତୀ ଢୁଲିଆ ସେଟିଂ ହେଇଛନ୍ କାଁ ସେ ବୋଲବେ। ମାମୁଁ ଗୋ, ସତେ ପାଞ୍ଚ ରୁକି ଦେବ ତ। ଆଗୋ ଶୁଣ ସତୀରେ, ସତ୍ୟ ଯୁଗରେ ନାମ ମୋର ହେଲା ଇନ୍ଦୁ। ଆର୍ ଯୁଗ ତ୍ରେତୟା ସୁବର୍ଣ୍ଣ ସୀତା ଗୋ, ଶ୍ରୀରାମଙ୍କ ଆଶୀର୍ବାଦ। ହେ ଶୁଣ ସତୀରେ, ସତ୍ୟ ଯୁଗରେ ନାମ ମୋର ହେଲା ଇନ୍ଦୁ। ଆର୍ ଯୁଗ ତ୍ରେତୟା ସୁବର୍ଣ୍ଣ ସୀତା ଗୋ, ଶ୍ରୀରାମଙ୍କ ଆଶୀର୍ବାଦ। ମୁଇଁ ତ କହିଦେଲି ସାଏଁ ସାଏଁ, ମୁଇଁ ତ କହିଦେଲି ସାଏଁ ସାଏଁ, ଶୁନବ ବଏଲେ ଶୁନ ଗୋ ସୁନା, କହୁଛେଁ ମୋର ନାଁ। ଶୁନବ ବଏଲେ ଶୁନ ଗୋ ସୁନା, କହୁଛେଁ ମୋର ନାଁ। ଦିନେ ଗା ମାମୁଁ ଗା, ଆଗ ସତ୍ୟ ଗଲା, ତ୍ରେତୟା ଗଲା, ତାରପରେ କେନ୍ ଯୁଗ ଏବେ? ତାରପରେ ଆବା ଦ୍ୱାପର। ଆର୍ ଦ୍ୱାପର ଯୁଗ ଆଏବା ନାଇଁ କେଁ? ମାମୁଁ ଗୋ, ଆଗୋ ଦ୍ୱାପର ଯୁଗେ ସମାନ ଭାଗେ ନାମ ମୋର ହେଲା ଦୂତିକା। ଆର୍ କଲି ଯୁଗରେ ଶବର ଘରେ ଗୋ ନାମ ମୋର ହେଲା ଲଲିତା। ହେ ଦ୍ୱାପର ଯୁଗେ ସମାନ ଭାଗେ ନାମ ମୋର ହେଲା ଦୂତିକା। ଆର୍ କଲି ଯୁଗରେ ଶବର ଘରେ ଗୋ ନାମ ମୋର ହେଲା ଲଲିତା। ମୁଇଁ ତ ଚାଲି ଆସେ ଝାଏଁ ଝାଏଁ, ମୁଇଁ ତ ଚାଲି ଆସେ ଝାଏଁ ଝାଏଁ। ଶୁନବ ବଏଲେ ଶୁନ ଗୋ ସୁନା, କହୁଛେଁ ମୋର ନାଁ। ଶୁନବ ବଏଲେ ଶୁନ ଗୋ ସୁନା, କହୁଛେଁ ମୋର ନାଁ। ମାମୁଁ ଗେ, ଆଗୋ ଉଗ୍ରସେନ ମୂର୍ଖ ଜ୍ଞାନ ଅନେକ ଶାସ୍ତ୍ରକୁ ପଢ଼ି, ଆର୍ ଦଧିବାମନ ହୃଦୟ ଧ୍ୟାୟିନ ଲେଖିଲେ ପଦକୁ ଯୋଡ଼ି। ହେ ଉଗ୍ରସେନ ମୂର୍ଖ ଜ୍ଞାନ ଅନେକ ଶାସ୍ତ୍ରକୁ ପଢ଼ି, ଆର୍ ଦଧିବାମନ ହୃଦୟ ଧ୍ୟାୟିନ ଲେଖିଲେ ପଦକୁ ଯୋଡ଼ି। ଆମ୍ବ ଗହଣା ତାଙ୍କର ଗାଁ, ଆମ୍ବ ଗହଣା ତାଙ୍କର ଗାଁ। ଶୁନବ ବଏଲେ ଶୁନ ଗୋ ସୁନା, କହୁଛେଁ ମୋର ନାଁ। ଶୁନବ ବଏଲେ ଶୁନ ଗୋ ସୁନା, କହୁଛେଁ ମୋର ନାଁ। ଆର୍ କିଏ ନାଇଁ ଜାନି ମୁଇଁ ଦୂତୀ ସଜନୀ ଗୋ, ମୁଇଁ ତ ଗୋ ମାମୁଁ ଦୁଇଟାର ମା। ଆର୍ କିଏ ନାଇଁ ଜାନି ମୁଇଁ ଦୂତୀ ସଜନୀ ଗୋ, ମୁଇଁ ତ ଗୋ ମାମୁଁ ଦୁଇଟାର ମା। ଶୁନବ ବଏଲେ ଶୁନ ଗୋ ସୁନା, କହୁଛେଁ ମୋର ନାଁ। ଶୁନବ ବଏଲେ ଶୁନ ଗୋ ସୁନା, କହୁଛେଁ ମୋର ନାଁ। ମାମୁଁ, ମତେ କେନ୍ତା ମୋର ନାଁ ଗାଁ ପଚରାଲ? ତମକୁ ବି କଥାଟେ ପଚରାମି ବୋଲଛେ ମାମୁଁ ଗେ। ମତେ କାଣା ପଚରାବ ଗୋ? ନା ଗା ଡରୁଛୁ? ନାଇଁ ଡରୁ। ଏରା ପିଲା ହି କେନ୍ତା ଡରୁଛେ ଦେଖ ଗୋ। ଏରା ପିଲା ବୋଲେ ତାର ଜୀବନ ନାଇଁ ନ। ଜୀବନ ଅଛି ଯେ କିଏ ନାଇଁ ବଏଲା? ଏରା ପିଲା ଟିକେ ସାହସ ରହେସି ଅଲଗା କିନି। ଆର୍ ଆମର ମାଇକିନା ଟୁକେଲ ମାନଙ୍କର ସାହସ ରହେସି ଅଲଗା। ହେତି ଲାଗି କହୁଥିଲି। ମାଝି ମାନଙ୍କର ସାହସ ପରା ବଡ଼ ବଡ଼ଟା। ଆରେ ଏରା ପିଲା କଟା? ଅରା ପିଲା ମାନଙ୍କରଟା ଟିକେ ସାନ ସାନ। ଚଲ ମୁହାଁ, ଇ ସାହସ ମାନେ ବଡ଼ ବଡ଼ଟା, ସାନ ସାନଟା ଥିସି? କେନ୍ତା କେନ୍ତା ସେ ବୋଲଥିଲେ ହେ? ହେ ତାର କଥାକେ ଗୋଠେଇ ଥା ନା ଗୋ, ମାଗି ମାର ଖାବାଇ। ଇ ଜୀବ ମଧ୍ୟେ ସମସ୍ତଙ୍କର ଜୀବନ ସମାନଟା। ଇ ମୁନଷ ହଉ, ମାଝି ହଉ, ଜୀବଜନ୍ତୁ ଯେକୌଣସି ହଉ। ହେଲେ କାଁ କରବୁ? କାହାକେ 80 ବର୍ଷ, କାହାକେ 60 ବର୍ଷ, କାହାକେ 20 ବର୍ଷ, କାହାକେ 150 ବର୍ଷ ଆୟୁଷ କେନ ଦେଇଥିସି। ଆର୍ ଜୀବ ମାନେ ପରେ, ଇ ସାହସ ମାନେ ପରେ ବଡ଼ ବଡ଼ଟା, ସାନ ସାନଟା। କାରଣ ମୁଇଁ ହେନ୍ତା ନାଇଁ। ହେ ଦେଖ ତ, ହେ ଆଡ଼େ ଦେଖ, ମତେ କିଏ ମଟକି ଗୁଟେ ଯେ ଦୁତି ଦୁତି, ଦୁତି ଦୁତି ବୋଲି ଡାକ ଦେଉଛେ। ସେ ଚୌକିରେ ଯେନ୍ ବଇଛେ, ସେ ହେ ମୁଡ଼େ। ମେଲା ଚିଆର ଗୁଟିକେ ଅଛେ, ନାଇଁ ଦେଖବାର ହେଟା। ସେଟା ନାଇଁ ଦେଖୁଛୁ କାଁ? ଯେ ହେ ଡାକ ଶୁନଲା ବେଲୁ କେନ୍ତା ଲାଗୁଛେ ଜାନିଛୁ? କେନ୍ତା ଲାଗୁଛେ? ମୋର୍ ଛାତି ଲଜ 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 ଥରି ଯାଉଛେ। ଏ ମା ଗୋ। ଥୁକି ଦେଲେ ଡର ଛାଡ଼ସି। ଇ ମରଣ ହରିଆ କେନ୍ତା କେନ୍ତା କରି ଅଇନ ଅଇନ ଉଷ ମାନେ ଜାନିଛେ ଗୋ ନନା, ଜାନଛୁ? ଯେ ନା ଗୋ, ଜାନିଛେ ବେଲା କହିଦେ, ଅଇନ ଜିନିଷ୍ ଦେମି। କାଣା ପାଇମି, କାଣା ଦେମି, ମୁଇଁ ତ ଥିରି ଉହ୍ଲାଲେ ଯେ ଚଲୁଛେ। ଯେନ୍ ଆଜ୍ଞା ମାନେ ଡାକିଛନ୍, ଜୁହାର ମୁଡ଼ିଆ କରମି, ଲାଚ କୁଚ ଦେମି, ଆର୍ ସକାଲୁ ପାଉ ଦୁଇଟା ମଗେଇ ଦେମି। ଢେକଲି ଦେବୁ ରେ ଛେତକା ହେଇ ପଡିଥିବୁ ଆମର ନୂଆ ଗାଡ଼ି ଥି। ନାଇଁ, ନାଇଁ, ଏବେ ପାଉଜ ନାଇଁ ଗୋ। ପାଉଜ ନାଇଁ? ରୁଖଡ଼ା ଦରକାର। ଟଙ୍କା ଖାଲି ବଲ। ମୁଇଁ କେନ୍ତା ରେ ତାର ଦିହି ପାହା ଲାଗୁଛେ ବଲୁ ଥାଗୋ। ହଁ, ହଁ। ନାରେ ତ ଆଗେ ମୁହେଁ ପାନ୍ ନାଇଁ ଥାଇ। ଯିମାମୁ ଗୋ, ଆର୍ ସୁଲିଆ ଡଙ୍ଗର ତଲେ, ଇ ମାରୁଛେ ବିଜଲି ଗୋ ମୋର୍ ଧନ ମାଲି। କେନ୍ତା ଡଁଡ଼ ଦେଖି ଆଇଛନ୍ ଦେଖ। କାଁ ଡଁଡ଼ ଦେଖଲୁ ବେଲେ ଟାର୍ଗେଟ ଡଁଡ଼ ବୋଲବେ। ଠିକା ନେସନ୍ କାଁ ବଚେ। ଟାର୍ଗେଟ ଡଁଡ଼ ଦେଖଲୁ। ମାମୁ ଗୋ, ଆର୍ ସୁଲିଆ ଡଙ୍ଗର ତଲେ, ଇ ମାରୁଛେ ବିଜଲି ଗୋ ମୋର୍ ଧନ ମାଲି। ହେ ମତେ କେ ଡାକୁଛେ ମା, ଏ ମତେ କେ ଡାକୁଛେ ଗୋ, ଆର୍ କେ ଡାକୁଛେ ଦୁତି ଦୁତି ବୋଲି। ଏ ଭୁଲା ଆଖିରେ ବି ଝୁମରା ନାଇଁ ଦେଖ ତ ଆଜି, ଦେଖ ପର। ମାରସାନ୍, ମାମୁ ଗୋ, ହେନ୍ତା ନାଇଁ ଗୋ ପିଲା, ଆର୍ ଛୁମକୁ ଛୁମା ପରି ବାଜେ ଲୁଭେ ମରି ଗନି ଗୋ ମୋର୍ ଧନ ମାଲି। ଆର୍ ଛୁମକୁ ଛୁମା ପରି ବାଜେ ଲୁଭେ ମରି ଗନି ଗୋ ମୋର୍ ସୁନା ଥାଲି। ମାମୁ ଗୋ, ଆମର ସେ ଆଗ ବିହା ହେଲନ। ପୁଲକିଟେ ହଉଛେ। ହେ, ହେ, ମତେ, ମୁଇଁ ତ ଛୁଆ ପିଲାର ମା, ମତେ କାଣା କି? ଆମର ସେ ବିବେକ ମାଝୀ ଆଜ୍ଞାକୁ ଆମର ଦକ୍ଷିଣ କାଳୀ, ଗ୍ରାମ ଦେବା ଦେବୀ, ସର୍ବ ଦେବା ଦେବୀ, ମା ଦଶ ଭୁଜା ଲକ୍ଷ୍ମୀ ଠାକୁରାଣୀ, ଛତ୍ର ଘୁଡ଼େଇ ରଖିଦଉ ବୋଲାନ ଦେଖବେନ୍। ସେ ଆଜ୍ଞାଙ୍କର ପରିବାର ଯାଇ ଗଲେ ବି ସର୍ବ ଶୁଭରେ ଜନ୍ ବୋଲାନ ଦେଖବେନ୍। ଆଉରି ବାରେ, ମାମୁ ଗୋ, ଆର୍ ସୁଲିଆ ଡଙ୍ଗର ତଲା ମାରୁଛେ ବିଜଲି ଗୋ ମୋର୍ ଧନ ମାଲି। ଆର୍ ସୁଲିଆ ଡଙ୍ଗର ତଲା ମାରୁଛେ ବିଜଲି ଗୋ ମୋର୍ ସୁନା ଥାଲି। ଏ ମତେ କେ ଡାକୁଛେ ମା, ହେ ମତେ କେ ଡାକୁଛେ ଗୋ, କେ ଡାକୁଛେ ଦୁତି ଦୁତି ବୋଲି, ଆର୍ କେ ରଡୁଛେ ଦୁତି ଦୁତି ବୋଲି। ଇଏ ମା, ତୁମର କାକା ଠାନୁ ବଲ ଗୋ ମାତୃ। ଓ ଗୋ କାକି। ମତେ କାକି ବୋଲୁଛେ। ମାଗୋ, ଦେଖୁଛୁ ତୋର ମାମୁ କେ କହେସୁ ଫେର ପେଣ୍ଟିଂ ସାଲେ ଯାଇକିରି। କାଁ ବସି ମୋର୍ ମାମୁ ନୁକଟା ବସି। ତୁଇ କାଁ ଜାନିଛୁ ଗୋ ଦାଦା? ମାମୁ ଗୋ, ଆର୍ କଲି ଟୁଣା କଲି ସୁରାତି ପୁଛା ଗୋ ରସ। ଆର୍ ଗୁଲଗୁଲା ହେ ଡାକୁଛନ୍ ଗୋ, ଆସ ଦୁତି ଆସ। ହେ କଲି ଟୁଣା କଲି ସୁରାତି ପୁଛା ଗୋ ରସ। ଆର୍ ଗୁଲଗୁଲା ହେ ଡାକୁଛନ୍ ଗୋ, ଆସ ଦୁତି ଆସ। ଆର୍ ବିପିନ ବଲେ ଜାନି ନା ମୁଇଁ ନିଶ୍ଚୟ ବନ ମାଲିକ ଆମର ସୁନା ଥାଲି। ହେ ବିପିନ ବଲେ ଜାନି ନା ମୁଇଁ ନିଶ୍ଚୟ ବନ ମାଲିକ ଆମର ସୁନା ଥାଲି। ହେ ମତେ କେ ଡାକୁଛେ ମେ? ଏ ମତେ କେ ଡାକୁଛେ ଗୋ? କେ ଡାକୁଛେ ଦୁତି ଦୁତି ବଲି? ଆର୍ କେ ରଡୁଛେ ଦୁତି ଦୁତି ବଲି? ମତେ ଫେର ଗୁଡ଼ାକେ ଢୁକଉଛେ। ହେ ଗୁଡ଼ାରୁ ବାହାରି କରି ଆଇଲେ ହେ ଗୁଡ଼ାକେ ଢୁକବୁ ବୋଲ। ହେ ଗୁଡ଼ାକେ ଢୁକମି। ଯେ ମାମୁଁ, ଇଠାନେ ମୋର କିଏ ଚିହ୍ନାର କି ଜନାର କିଏ ଯେ ଅଛେ କି ଡାକି ଦେବା। ହେ ବିଚରା କାଁ ବୋଲୁଛେ ନି? ହେ ଦେଖୁଛୁ କି ନି, ହାଇ ଦେଖ, ଝୁମରା ଦେଖ। ଆର୍ ମତେ କାଣା ଡାକବା? ହେ ଗୋପାଳପୁରର ଛୁଆ ବାବୁ, ବୁନ୍ଦା ବାବୁ, ଥୁପା ବାବୁ, ଏଥିବି କାଁ ବୋଲୁଛେ ମାମୁଁ ଗେ? ଓହୋ, ସେ ଏଡ଼କି ବାବୁ। ହେ, ଏଡ଼କି ବାବୁ ଥିସି। ଥୁପା ବାବୁ କେନ୍ତା ବୋଲଛୁ? ଏଡ଼କି ବାବୁ ବଏଲି ହେ ତାର ହେଡ଼େଟେ। ଆହା, ମୁଡ଼ ଗାଜି ଦେଲା ରେ। ଚାଲ ତ ପିଲାନିକେ ଖାଜିମା। ଚାଲ, ଚାଲ।